ଆମର୍ ଇ କୋଶଲ ମାଟିର କଳାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ସୀତାଙ୍କେ, ତୋର ଝିଅକେ ତୁଇ ଅପହରଣ କରବୁ, ଅପହରଣ ମାନେ ଚୁରେଇ କରି ଆନବୁ, ତାର ସ୍ୱାମୀ ନୁ ଅଲଗା କରି ଆନବୁ ବୋଲି ସେମାନେ ଅଭିଶାପ ପାଇଥିଲେ। ଆଚ୍ଛା, ଆଚ୍ଛା। ମୋରେ ମା। ଇଷ୍ଟ ଦେବ। ଆର୍ ଦୁଷ୍ଟର ବଇରି ତୁଇ ଭକତର ସଖା ଗୋ। ଇଷ୍ଟ ଦେବୀ ସମଲେଇ। ତୋର ଦେଲାଟା ତ ସବୁ କିଛି ମାଗୋ, କାଣା ପାରମି ତୋତେ ଦେଇ। ନାଇଁ ଜାନି ଗୋ ତୋର ପୂଜାର ଧରା, ଜାନିଛେ ଖାଲି ଗୋ ତୋର ଭକ୍ତି ଭାବନା। ଆର୍ ମହିଷା ମର୍ଦ୍ଦିନୀ ତୁଇ ମଙ୍ଗଳକାରିଣୀ ମହାଲୟା। ଓ ଭୟା, ତୋର ଛୁଆକେ କରବୁ ଗୋ ଦୟା। ଓ ଭୟା, ତୋର ଛୁଆକେ କରବୁ ଗୋ ଦୟା। ଓ ଭୟା, ତୋର ଛୁଆକେ କରବୁ ଗୋ ଦୟା। ମାମୁ ଗୋ, ଆର୍ ସଙ୍କଟ ହାରି ମାଗୋ ବିରଜା। ଆର୍ ସଙ୍କଟ ହାରି ମାଗୋ ବିରଜା। ସଙ୍କଟ ହାରିଣୀ ମାଗୋ ବିରଜା। ଓ ଭୟା, ତୋର ଛୁଆକେ କରବୁ ଗୋ ଦୟା ମା। ଓ ଭୟା, ତୋର ଛୁଆକେ କରବୁ ଗୋ ଦୟା। ମୁଇଁ ବୁଲୁଛେ ଗୋ ତୋର ଗାଇ ଗାଇ, କରୁଣାର ବର୍ଷା ଟିକେ ଦେ ଗୋ ଝରେଇ। ମୁଇଁ ବୁଲୁଛେ ଗୋ ତୋର ଗାଇ ଗାଇ, କରୁଣାର ବର୍ଷା ଟିକେ ଦେ ଗୋ ଝରେଇ। ଆର୍ ମହିଷା ମର୍ଦ୍ଦିନୀ ତୁଇ ମଙ୍ଗଳକାରିଣୀ ମହାଲୟା, ମହାମାୟା। ଓ ଭୟା, ତୋର ଛୁଆକେ କରବୁ ଗୋ ଦୟା ମା। ଓ ଭୟା, ତୋର ଛୁଆକେ କରବୁ ଗୋ ଦୟା। ଓ ଭୟା, ତୋର ଛୁଆକେ କରବୁ ଗୋ ଦୟା, ମୋର୍ ମା ଗୋ। ଓ ଭୟା, ତୋର ଛୁଆକେ କରବୁ ଗୋ ଦୟା। ନନି ଲୋ, ଆର୍ କାଁ ହେଇଛେ ଜାନିଛ ରେ ବନି? ମା, କାଁ ହେଇଛେ ଲୋ? ସେଇ ମା ସୁଖେ ଦୁଃଖେ ସବୁବେଲେ ସାହା ହେସନ୍। ହେଲେ କେନ୍ତା ପ୍ରକାର ଜାନିଛ? କେନ୍ତା ପ୍ରକାର? ଆର୍ ଅନ୍ଧାର ରାତି ମୁଇଁ ବାଟ ଚାଲୁଥିଲେ ଗୋ, ଡୋର ଭାଙ୍ଗି ଦେବୁ ଆସି। ଆଖି ଲୁହୁ ଦୁଃଖେ ଝରି ଗଲେ ମାଗୋ, ପନତେ ଦେବୁ ତୋର ପୁଛି। ସତରେ ବନି, ଆର୍ ଅନ୍ଧାର ରାତି ମୁଇଁ ବାଟ ଚାଲୁଛି ରେ ଗୋ, ଡର ବାନ୍ଧି ଦେବୁ ଫାଶୀ। ଆଖି ଲୁହୁ ଦୁଃଖେ ଝରି ଗଲେ ମାଗୋ, ପନତେ ଦେବୁ ତୋର ପୁଛି। ଆର୍ ଅନ୍ଧାର ରାତି ମୁଇଁ ବାଟ ଚାଲୁଛି ରେ ଗୋ, ଡର ଭାଙ୍ଗି ଦେବୁ ଆସି। ଆଖି ଲୁହୁ ଦୁଃଖେ ଝରି ଗଲେ ମାଗୋ, ପନତେ ଦେବୁ ତୋର ପୁଛି। ମୁଇଁ କରୁଛେ ମାଗୋ ଏତ୍କି ଗୁହାରି, ତୋର ପାହାତଲେ ମନି ଯାଉ ସରି। ମୁଇଁ କରୁଛେ ମାଗୋ ଏତ୍କି ଗୁହାରି, ତୋର ପାହାତଲେ ମନି ଯାଉ ସରି। ଆର୍ ମହିଷା ମର୍ଦ୍ଦିନୀ ତୁଇ ମଙ୍ଗଳକାରିଣୀ ମହାଲୟା ମହାମାୟା। ଅଭୟା, ତୋର ଛୁଆକେ କରବୁ ଗୋ ଦୟା ମା। ଅଭୟା, ତୋର ଛୁଆକେ କରବୁ ଗୋ ଦୟା। ଅଭୟା, ତୋର ଛୁଆକେ କରବୁ ଗୋ ଦୟା ମୋର୍ ମା ଗୋ। ଅଭୟା, ତୋର ଛୁଆକେ କରବୁ ଗୋ ଦୟା। ଆର୍ ଗୁଟେ କଥା ଗୋ ମାମୁଁ, ଆର୍ ଦୁଷ୍ଟ ବଇରି ତୁଇ ଭକତର ସାହା ଗୋ। ଇଷ୍ଟ ଦେବୀ ସମଲେଇ। ଆର୍ ତୋର ଦେଲାଟା ତ ସବୁ କିଛି ମାଗୋ, କାଣା ପାରମି ତୋତେ ଦେଇ। ମାମୁଁ ଗୋ, ସେ ମାଟା ସବୁ ଦେଲାଟା ଗୋ ପିଲା, ଆର୍ ମାକେ କାଣା ଆମେ ଦେଇ ପାରମା ନାଇଁ କାଁ? ଯାହା ବି ଦେଖ ଇତରା ସବୁ ମାଟା। ଆର୍ ଇଷ୍ଟ ଦେବୀ ତୁଇ ଭକତର ସାହା ଗୋ, ମହାମାଇ ସମଲେଇ। ତୋର ଦେଲାଟା ତ ସବୁ କିଛି ମାଗୋ, କାଣା ପାରମି ତୋତେ ଦେଇ। ଆର୍ ଦୁଷ୍ଟର ବଇରି ତୁଇ ଭକତର ସାହା ଗୋ, ଇଷ୍ଟ ଦେବୀ ସମଲେଇ। ତୋର ଦେଲାଟା ତ ସବୁ କିଛି ମାଗୋ, କାଣା ପାରମି ତୋତେ ଦେଇ। ନାଇଁ ଜାନି ଗୋ ତୋର ପୂଜା ଆରାଧନା, ଜାନିଛେ ଖାଲି ଗୋ ତୋର ଭକ୍ତି ଭାବନା। ନାଇଁ ଜାନି ଗୋ ତୋର ପୂଜା ଆରାଧନା, ଜାନିଛେ ଖାଲି ଗୋ ତୋର ଭକ୍ତି ଭାବନା। ଆର୍ ମଙ୍ଗଳକାରିଣୀ ତୁଇ ମହିଷା ମର୍ଦ୍ଦିନୀ ମହାଲୟା ମହାମାୟା। ଆର୍ ମହିଷା ମର୍ଦ୍ଦିନୀ ତୁଇ ମଙ୍ଗଳକାରିଣୀ ମହାଲୟା। ମାମୁଁ ଗୋ, ଶୁନବି ତ ଗୋ ପିଲା, ସତେ କାଏଁ ମହାମାୟା। ଅଭୟା, ତୋର ଛୁଆକେ କରବୁ ଗୋ ଦୟା। ଅଭୟା, ତୋର ଛୁଆକେ କରବୁ ଗୋ ଦୟା। ଅଭୟା, ତୋର ଛୁଆକେ କରବୁ ଗୋ ଦୟା, ମୋର୍ ମା ଗୋ। ମା ଗୋ। ହେ ମା। ଅଭୟା, ତୋର ଛୁଆକେ କରବୁ ଗୋ ଦୟା। କରବୁ ଗୋ ଦୟାଲ। ଅଭଗା ତୋର ଛୁଆକେ କରବୁ ଗୋ ଦୟାଲ, ମୋର୍ ମା ଗୋ। ଅଭଗା ତୋର ଛୁଆକେ କରବୁ ଗୋ ଦୟାଲ। ତାର ଗଞ୍ଜେ ଗଞ୍ଜେ ଦେ, ମାଉସ ଜାଗା ଦେଖି ଦେଖି। ନନିଲୋ, ଏନ୍ତା ସୀତାଙ୍କେ, ତୋର ଝିଅକେ ତୁଇ ଅପହରଣ କରବୁ, ଅପହରଣ ମାନେ ଚୁରେଇ କରି ଆନବୁ, ତାର ସ୍ୱାମୀ ନୁ ଅଲଗା କରି ଆନବୁ ବୋଲି ସେମାନେ ଅଭିଶାପ ପାଇଥିଲେ। ଆଚ୍ଛା, ଆଚ୍ଛା। ସୀତାକେ ଛୁଆ ପିଲା ନାଇଁ ହଉଥିଲେ ଯେ ଅଶୋକ ବନେ ନେଇକି ରଖଲେ ଯେ ହେନେ ଛୁଆ ପିଲା ହେଲା? ହେନ୍ତା ନାଇଁ ଲୋ ବନି, ତମେ ଏନ୍ତା ନେଗେଟିଭ କଥା ଇହାଦେ ନାଇଁ କହ, ମୁଇଁ ବୁଝଉଛେ। ଆର୍ ସେଇ ଟାଇମରେ ଆନିଥିଲେ ସୀତାକେ, ରାବଣ ଚୋରି କରି ଆନିଥିଲେ। ତାପରେ ଯାଇକରି ତାଙ୍କର ପାପ ଧୋଇ ଯାଇଛେ, ଜାଣିଛ ପିଲା? ହେଲେ ନିଜର ଝିଅକେ ନା ହେଲେ କିଏ ଚୁରାବା କା ନେବା କା? ହେନ୍ତି ଲାଗି ତ ମୋର୍ ଝିଅକେ ଛୁଆ ପିଲା ନାଇଁ ହେବାର ବୁଆ, ଇନ କେନେ ସେ ମୋର୍ ଝିଅ। ନାଇଁ ସେ, ଆର୍ ତ୍ରେତୟା ଯୁଗର କାହାଣୀ। ଆର୍ ମୁଇଁ ତ ହେଲି ରାବଣ ନନ୍ଦିନୀ ଗୋ ପିଲା, ହେଲି ରାବଣ ନନ୍ଦିନୀ। ଆର୍ ସମୁଦ୍ରେ ଫସାଇ ଦେଲେ। ଆର୍ ମୁଇଁ ତ ଲାଗିଲି ମିଥିଲିଆ କୁଲେ ଗୋ ପିଲା, ଲାଗିଲି ମିଥିଲିଆ କୁଲେ। ଆର୍ ଜନକ ଘରେ ରଖିଲି, ନାମ ଦେଲେ ସୀତା ବୋଲି। ଆର୍ ଜନକ ଘରେ ରଖିଲି, ନାମ ଦେଲେ ସୀତା ବୋଲି। ମୁଇଁ ରାଧିକା ଏ ମତେ ଡାକ ରାଧା ରାଧା ବୋଲି। ମାମୁଁ ଗୋ, ସତ୍ୟ ଯୁଗ ଗଲା, ତ୍ରେତୟା ଯୁଗ ବି ଗଲା, ତାର ପରେ କେନ୍ ଯୁଗ ଆସବା? ନା ରେ, ଓର କେନ୍ତା କରି? ତାପରେ ଆସବା ଦ୍ୱାପର ଯୁଗ। ଦ୍ୱାପର ଯୁଗ ବି ମୋର୍ ଜନ୍ମ କାହାଣୀ ବହୁତ ଦୁଃଖର କଥା ଗୋ ପିଲା। ଦ୍ୱାପର ଯୁଗରେ କେନ୍ତା ହେଇଛେ ଜାନିଛ? ଆର୍ ଦ୍ୱାପରେ ସୁପକ୍ୱ ପିତା ଆର୍ ମୁଇଁ ତ ସୁପ୍ରଭା ଗର୍ଭ ସମ୍ଭୂତା ଗୋ ମାମୁଁ, ସୁପ୍ରଭା ଗର୍ଭ ସମ୍ଭୂତା। ଆର୍ ଯମୁନାରେ ଦେଲେ ମେଲି। ଆର୍ ମୁଇଁ ସେ ପଦ୍ମବନରେ ଲାଗିଲି ଗୋ ପିଲା, ପଦ୍ମବନରେ ଲାଗିଲି। ମାମୁଁ ଗୋ, ସେଇ ଦ୍ୱାପର ଯୁଗର କଥା ଇଟା। ଦ୍ୱାପର ଯୁଗରେ ଆମେ 12ଟା ବୁହେନ ଜନ୍ମ ହେଇଥିଲୁ। ଯେତେବେଲେ 12ଟା ବୁହେନ ଜନ୍ମ ହେଲୁ, 11ଟା ଝିଅକେ ତ ବିବାହ କରି ନେଲି। ମାମୁଁ ଗୋ, ଯେତେବେଲେ 11ଟା ବୁହେନକେ ବିବାହ କଲେ, ଆର୍ ତାପରେ ମୁଇଁ 12 ନମ୍ବର ଗୋ ପିଲା, 12 ନମ୍ବର ଯେତେବେଲେ ମୁଇଁ ଟିକେ ଅସୁନ୍ଦରୀ ଥିଲି ବଲ ତ, ହେଲେ 11ଟା ବୁହେନକେ ତ ବଟାଲୁନ, ଯୌତୁକ ଦେଇକରି। ବୁଝଲେ ଆଜ୍ଞା? ସଇଲା ତ? କି? ମାମୁଁ ଗୋ, ଏ ରାଧାର ଅର୍ଥ ସେ ଆଜ୍ଞା ପଚରି ଆଇଥିଲେ। ରାଧାର ଅର୍ଥ ହଉଛେ, ଯେ କି କିଛି ଜ୍ଞାନ ଜାନିଥିସି, ଭଗବାନଙ୍କର ଆଶୀର୍ବାଦ ଥିସି, ତାହାକେ ରାଧାକେ ଉଲଟେଇ ଦେଲେ ହଉଛେ ଧାରା। ଯେ କିଛି ଧାରା ଜାନିଥିସି, ସେଟା ଅର୍ଥ। ମାମୁଁ ଗୋ, ଫେର ବି କହିଦେଲି, ସେ ଆଜ୍ଞା ପଚରାଲି। ମାମୁଁ ଗୋ, ଆର୍ ଗୁଟେ କଥା କାଣା ଜାନିଛ? ଯେତେବେଲେ ଦ୍ୱାପର ଯୁଗରେ 11ଟା ବୁହେନକେ ବିବାହ କରି କରି ମୋର୍ ମା ବୁଆ ପଠେଇ ଦେଲେ। ସତେ କେ? କାଁ କରମି ଗୋ ପିଲା, ମୁଇଁ ଟିକେ ଅସୁନ୍ଦରୀ ଥିଲି ସେ ଟାଇମରେ। ମାମୁଁ ଗୋ, ଆଖିରେ ଚିପରା ଠେଲେ ଲେଖେନ୍। ଓଏ। ନାକେ ସିଂହ ଚୁଟି ହେଇଥା। କେର ଜାନିଛି। ଆର୍ ଶୁଖଲା ଛାଇ ଲେଖେନ୍ ଦିତିକିରି ବିଡ଼ି, ବିଡ଼ି, ବିଡ଼ି କଲା ହେଇଥିଲା। ନାଇଁ ସେ, କଲା ନାଇଁ। କଲା ବିଡ଼ି ବିଡ଼ି ଦିଶୁଥିଲେ। କହିଦଉଛେ ଆଜ୍ଞା, ଇହାଦେ ଯେନ୍ଟା ପଚରେଇଛନ୍ ଆପଣ, ମୁଇଁ କହିଦଉଛେ, ହେଲା। ନନୀ ଲୋ, ଯେତେବେଲେ 11ଟା ବୁହେନକେ ବିବାହ କରି କରି ପଠେଇ ଦେଲେ, ଆଁ? ତାପରେ ମୁଇଁ ଟିକେ ଯେତେବେଲେ ଅସୁନ୍ଦରୀ ଥିଲି, ଇତାକେ ତ ଜହ ଯୌତୁକ ଦିଆ ପଡବାର ବଇରେ। କେତେ କେତେ ଗାଡ଼ି ଟଙ୍କା ସୁନା ରୂପା କେତେ କେତେ। ଆର୍ ମୋର୍ ମା ବୁଆ ଫେର୍ ହେନ୍ତା ସେ ଦ୍ୱାପର ଯୁଗରେ ରାବଣ ଆର୍ ମନ୍ଦୋଦରୀ ଯେନ୍ତା ମତେ ଉଭଲେଇ ଦେଇଥିଲେ ତ୍ରେତୟା ଯୁଗରେ, ହେନ୍ତା ଦ୍ୱାପର ଯୁଗରେ ମତେ ବି ଗୁଟେ ମଞ୍ଜୁଷା ତିଆରି କଲେ ଆର୍ ମତେ ବି ଉଭଲେଇ ଦେଲେ ସେ ଯମୁନା ନଦୀରେ ଲେ ବନି। ଭାଲା ତମେ ହେ ମଞ୍ଜୁଷା ଭିତରେ ରହି ପାରୁଥିଲ, ମୁଇଁ ହେଥିରେ ଚିରକି ପକେଇଥିତି ଯାଉ। ନାଇଁ କାଁ, ହେନ୍ତା ନାଇଁ, ସେ ଭଗବାନଙ୍କର ଆଶୀର୍ବାଦ ସେଟା ଥିଲା। ହେଲେ ସେ ଆଜ୍ଞା ତମକୁ ବି ଆସିକରି ପଚରାଇଥିଲେ, ମୁଇଁ ଶୁନିଛେ ଯେ ସ୍ତ୍ରୀ ରଜବତୀ ମାସକୁ ଥରେ, ଭୂମି ରଜବତୀ ବର୍ଷକୁ ଥରେ, କେନ୍ ରଜବତୀ ସବୁଦିନେ ମାନେ ଦିନକୁ ଥରେ ବୋଲି ପଚରାଇଥିଲେ। ଆରେ ମୁଇଁ ଯେ ବୋଇଲି ଯେ। ହେନ୍ତା ନାଇଁ ଲୋ ବନି, କେନ୍ ରଜବତୀ ଦିନକୁ ଥରେ ବୋଲିକରି ପଚରାଇଥିଲେ। ହେଲେ ସେଟା ଟାଇମ ନାଇଁ ହେବାର ତାର। ହେଲେ ବି ସର୍ଟକଟରେ କହି ଦଉଛେ ଆଜ୍ଞା, କିଏ ଯେ ଖାଲି କହି ଦଉଛେ, ହେଲେ ତାର ଷ୍ଟୋରିଟା ରାଧା କୃଷ୍ଣ ଭେଟ ପଡଲେ ଷ୍ଟୋରି ଆକାରେ କହେମି। ହେଲେ ସେ ରଜବତୀଟା ସବୁଦିନ କିଏ ଯେ କହି ଦଉଛେ, ସେଟା ହଉଛେ ଗୋଦାବରୀ ଆମର। ଯେତେବେଲେ ଲିଙ୍ଗ ସ୍ଥାପନ କରବାର ଲାଗି ପାର୍ବତୀ ଏବଂ ଶିବ ଧ୍ୟାନ କଲେ ଏବଂ ସବୁ ତୀର୍ଥମାନଙ୍କୁ ଡକେଇ ପଠାଲେ, ଗୋଦାବରୀ ଗର୍ବ କଲା ଯେ ମୁଇଁ ରଜବତୀ ହେଇଛେଁ ବୋଲିକରି, ଆର୍ ସେ ଜାଗାକେ ନାଇଁ ଆସି। ଦେବ ଦେବ ମହାଦେବ କେନ୍ କଥା ନାଇଁ ଜାନି ପାରନ୍। ରଜବତୀ ନାଇଁ ହେଇ ସେ, ରଜବତୀ ନାଇଁ ହେଇ, ଆର୍ ମିଛ ଯେତେବେଲେ କହେଲା ମହାଦେବ ଅଭିଶାପ୍ୟ ଦେଲେ ଯେ ରେ ଗୋଦାବରୀ, ତୁଇ ଯେନ୍ ମିଛ କହେଲୁ, ତୋର ମିଛଟା ଏନ୍ତା ସବୁଦିନ ସତ୍ୟ ହେଇ ରହିଯାଉ ବୋଇଲେ, ଆର୍ ସେ ଗୋଦାବରୀକେ ଅଭିଶାପ୍ୟ ଦେଇଥିଲେ ମହାଦେବ ଯେ ସେ ସବୁଦିନ ରଜବତୀ ହେସି ସେ ଗୋଦାବରୀ। ତାର ଦିନେ ଶୁଦ୍ଧ ସ୍ନାନ ଅଛେ, ସେଟା କେନ୍ ଦିନ ଯେ ରାଧାକୃଷ୍ଣ ଭେଟ ପଡଲା ବେଲେ ତାର ଷ୍ଟୋରି ଆକାରେ ବୁଝାମି, ଇହାଦେ ଟାଇମ ନାଇଁ ନ। ମାମୁଁ ଗୋ, ତାପରେ କେନ୍ତା ହେଇଛେ ଜାନିଛ? ଯେତେବେଲେ ଉହ୍ଲେଇ ଦେଲେ, ଆର୍ ଯମୁନାରେ ଦେଲେ ମେଲି। ଆର୍ ମୁଇଁ ସେ ପଦ୍ମ ବନରେ ଲାଗିଲି ଗୋ ପିଲା, ପଦ୍ମ ବନରେ ଲାଗିଲି। ବୃଷଭାନୁ ନେଲେ ଧରି ନାମ ଦେଲେ ରାଧା ବୋଲି। ଆର୍ ବୃଷଭାନୁ ନେଲେ ଧରି ନାମ ଦେଲେ ରାଧା ବୋଲି। ରାଧିକା। ଏ ମତେ ଡାକସନ୍ ରାଧା, ରାଧା ବୋଲି। ଏ ନନୀ, ଇହାଦେ ମାମୁଁ ଘରକୁ ପଚରାମି। ନାଇଁ କାଁ? ସତ୍ୟ ଯୁଗ ଗଲା, ତ୍ରେତୟା ଯୁଗ ଗଲା, ଦ୍ୱାପର ଯୁଗ ବି ପଳେଇ ଗଲା, ତାରପରେ କେନ୍ ଯୁଗ ଆସବା ଗୋ ମା ପ୍ରାଣ ମୁନ୍ସିଆ? ତାପରେ ହେବା କଲି, କଲି। ତୋତେ ଦେମି ବଲି, ବଲି। କେନେ ଦେବୁ? ହେ, ସୁରେଶ୍ୱରୀ ଥି ଦେମି। ହେନା ନାଇଁ ଦେବୁ ଗୋ। କାଁ ହେଲା ଯେ ଗୋ? କୁକୁର ଏଠା କରିଦେଇଛେ ମତେ। କେନେ ସେ ବଲି ଦେବେ? ନୂଆ ନୂଆ, ନୂଆ ନୂଆ ବ୍ରିଜ ତଲେ ଦେବୁ। କାଁ ବୋଇଲ? ନୂଆ ନୂଆ ବ୍ରିଜ ତଲେ ଦେବ। କେନ୍ତା? ବିରି? ରେ ମା, ତୋର ତ ଭୁସରି ଯାଉଥିସି। ଯେନ୍ ଭୁସଲି ନି ଯାଉଥିସି? ହଏ। ହେତ୍କି ବେଲେ ଦେବ। ହଁ। ହେତ୍କି ବେଲେ ରହବା ବିରି। ତୁମା ଷ୍ଟ୍ରଙ୍ଗ ହେବା ବାଲା। ହଁ, ହେତ୍କି ବେଲେ ରହବା। ସତେ କେଁ? ମାମୁଁ ଗୋ, ହେ ବିରିଜ ତଲେ ତମକୁ ବଲି ଦେବେ ଆମର ନନୀ। ବିରିଜ ତଲେ କାଣା କଲେ ଦିଆଯାଏସି ଜାନିଛ? ଯଦି ବନ୍ଧା ନାଇଁ ରହୁଥିସି ବୋଇଲେ ମୁନୁଷ ଦିଆଯାଏସି ବିରିଜ ତଲେ, ତାପରେ ଯାଇ ବନ୍ଧା ରହୁସି। ଯଦି ନୂଆ ବ୍ରିଜ ହେଲା କି କେନ୍ ବନ୍ଧା ବାନ୍ଧଲେ ବୋଇଲେ। ବନ୍ଧା ଯଦି ଭୁସଲି ଯାଉଥିବା ବୋଇଲେ ହେତ୍କି ବେଲେ ଦେବ ବୋଇଲେ ଭାଇ। ସତେ ଭୁସଲୁଛେ, ହେଥିର୍ ଲାଗି ଆମର ନନୀ ଦେବେ। ଚୁଟି ହେଇଯାଏ। ହେ ବ୍ରିଜ ତଲେ ଦେବେ ତମକୁ ବଲି, ଜାନଛ କି ନି? ତାପରେ ଯାକରି ବନ୍ଧା ରହେବା। ହେଲେ କଲି ଯୁଗରେ କେନ୍ତା ହେଇଛେ ଜାନିଛ? ଆର୍ ଭୀମ ଭୋଇ କଲି ଯୁଗେ ଆର୍ ମୋର ତ ଜନ୍ମ ଜଟେ ସିଂହାନଗରେ ଗୋ ପିଲା, ଜନ୍ମ ଜଟେ ସିଂହାନଗରେ। ଆର୍ ଜନ୍ମ କେବେ ଆଉ ତରେ ଆର୍ ମୁଇଁ ସେ ନେପାଳ ମଠ ମଧ୍ୟରେ ଗୋ ମାମୁଁ, ନେପାଳ ମଠ ମଧ୍ୟରେ। ଆର୍ ଧ୍ୱଂସ ମୁଁ କରିବି କଳି ଲେଖେ ବିପିନ କାଲି କାଲି। ଆର୍ ଧ୍ୱଂସ ମୁଁ କରିବି କଳି ଲେଖେ ବିପିନ କାଲି କାଲି। ମୁଇଁ ରାଧିକା ଏ ମତେ ରାଧା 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 ବୋଲି। ନୁନି ଲୋ। ଏ ନୁନି, ଇହାଦେ ମାମୁଁ ଘରକୁ ତ କହିଦେଲି ସତ୍ୟ, ତ୍ରେତା, ଦ୍ୱାପର ଏବଂ କଳି, ଚାରି ଯୁଗର ଜନ୍ମ ବୃତ୍ତାନ୍ତ। ହେଲେ ମାମୁଁ ଘରକୁ କହି ଆମକୁ ନେଇ ଛାଡ଼ବି ଲବନି। ସତେ କେ? ହଁ। ଦେଖ ମାମୁଁ ଗୋ, ତମେ କେନ୍ତା ମୋର ବହୁତ୍ ନା ପଚରାଇ ନା କହିଦେଲେ। ଗୁଟ ଗୁଟ କରି, ଗୁଟ ଗୁଟ କରି ପଚରାଇ ବସଲ। ପିଲା ଗୋ, ଇ ଅନ୍ଧାର ରାତିକେ ଦେଖିକରି ବଡ଼ା ଡର ଲାଗୁଛେ। ଆରେ ନେଇ ଛାଡ଼ ନାଇଁ ଯେ। ନାଇଁ ହେଇପାରେ। କାଁ ଗଲା ନାଇଁ ହେଇପାରେ? ତମର ନିନିର ଆକୃତି ଦେଖୁଛ କି ନାଇଁ? ଇନକେ ଥୁତନାଟା ରହୁ ଏନ୍ତା କରି। ତମର ନିନିର ଆକୃତି ଦେଖୁଛ କି ନାଇଁ? ଏନ୍ତା କାଁ? ଆରେ ହେଇଛେ ଅନ୍ଧାର ଲାଗୁଛେ ଡର। ଆଚ୍ଛା। ଆର୍ ଗଲା ବେଲେ ମତେ ହେବା ଚୁର। ଓହୋ! ଏ ମାମୁଁ ଗୋ ମୋର। ଆର୍ କେନ୍ତା କରି ଆମେ ଏକେଲା ଯିମୁ ମୋର୍ ମାମୁଁ ଗୋ। ଆର୍ କେନ୍ତା କରି ଆମେ ଏକେଲା ଯିମୁ ଏ ମୋର୍ ପିଲା ଗୋ। ଆର୍ ନେଇ ଛାଡ଼ ଗୋ ଖଣେ ଦୂର। ଆଚ୍ଛା। ଆର୍ ହେଇଛେ ଅନ୍ଧାର ଲାଗୁଛେ ଡର। ଆର୍ ଗଲା ବେଲେ ମତେ ହେବାକୁ ଚୁର। ଆର୍ ହେଇଛେ ଅନ୍ଧାର ଲାଗୁଛେ ଡର। ଗଲା ବେଲେ ମତେ ହେବାକୁ ଚୁର। ଏ ମାମୁଁ ଗୋ ମୋର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣେ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣେ ଦୂର। ତୋର୍ ପାହା ତଲେ ମୁଡ଼ିଆ ମାରୁଛେ, ତୋର୍ ପାହା ତଲେ ମୁଡ଼ିଆ ମାରୁଛେ, ଏ ମୁଇଁ କରୁଛେ ଲୋକେ ଜୁହାର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନି ଛାଡ଼ବା କୁଡ଼େ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନି ଛାଡ଼ବା କୁଡ଼େ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନି ଛାଡ଼ବା କୁଡ଼େ ଦୂର। ବଡ଼ ମାମୁଁ ଗୋ, କେନ୍ତା କରି ଆମେ ଏକେଲା ଯିମୁ, ନି ଛାଡ଼ବା କୁଡ଼େ ଦୂର। ମାମୁଁ ଗୋ, ଆର୍ 16 ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନୁ। ଇ ଗାଁ ପିଲେ ମୋର୍ ଦୁଷପତିଆ ଛେଇ ଦେବେ ଗୋ ଏନୁ। ଆର୍ 16 ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନୁ। ଇ ଗାଁର ପିଲେ ବାବୁ ପତିଆ ଉଠେଇ ନେବେ ଗୋ ଏନୁ। ତୋର୍ ପାଁ ତଲେ ମୁଡ଼ିଆ ମାରୁଛେ, ତୋର୍ ପାଁ ତଲେ ମୁଡ଼ିଆ ମାରୁଛେ। ଏ ମୁଇଁ କରୁଛେ ଲକ୍ଷେ ଜୁହାର। ଏ ମୁଇଁ କରୁଛେ ଲକ୍ଷେ ଜୁହାର ମୋର୍ ମାମୁଁ ଗୋ। ଏ ମା, ଭଲେ ଥା, ଭଲେ ଥା, ଉଠ ପୁତା, ଉଠ। ଉଠ। ନାଇଁ ଉଠୁ। ଭଲ୍ କରି ଗୁଟେ କଲାନଟେ ଦେମି। କଲ୍ୟାଣଟେ ଦେମି ଏଛେନ୍ ଗା ତତେ। କଲ୍ୟାଣଟେ ଦେମି। କେନ୍ ତତେ ମରି ଯାଉଛନ୍ ଭଞ୍ଜି ମାଛ୍ ମାନକୁ। ଏନ୍ତା କରି ଆଶୀର୍ବାଦ ଦେସର ମା ପରଲା ଯୋଗିଆ ପୀର ରକ୍ଷା କରା ଖୁଲା। କଲ୍ୟାଣଟେ ଦେମି ବୋଲଛନି। କଲ୍ୟାଣଟେ ଦେବ ଯେନ୍ ରେ? ହଁ। କଲ୍ୟାଣ ଯେନ୍ ଦେଲ, ହଁ। ହେଟା ହେନ୍ତା କରି କଲ୍ୟାଣ ଦେସନ୍ କା? କେନ୍ତା କରି ସେ କଲ୍ୟାଣ ଦେମି? ହେନ୍ତା କରି କଲ୍ୟାଣ ନାଇଁ ଦିଅନ୍ ଗୋ ମାମୁଁ। କେନ୍ତା କରି ଦେମି? କେନ୍ତା କରି କଲ୍ୟାଣ ଦେସନ୍ ଜାନିଛ? ଆରେ ତ କହେଲି ଉଠ ପୁତା, ଉଠ ପୁତା ବୋଇଲି ନାଇଁ ଉଠଲା। ହଁ। ହେଥିର୍ ଲାଗି କଲ୍ୟାଣଟେ ଦେମି। ନାଇଁ ସେ, ହେନ୍ତା କରି କଲ୍ୟାଣ ନାଇଁ ଦିଅନ୍ ଗୋ ମାମୁଁ। ତୋର୍ ପାଁ ତଲେ ମୁଡ଼ିଆ ମାରୁଛେ, ତୋର୍ ପାଁ ତଲେ ମୁଡ଼ିଆ ମାରୁଛେ। ଏ ମୁଇଁ କରୁଛେ ଲକ୍ଷେ ଜୁହାର। ଆର୍ କେନ୍ତା କରି ମୁଇଁ ଏକଲା ଯିମି, ଛାଡ଼ ଗୋ କୁଡ଼େ ଦୂର। ଆର୍ କେନ୍ତା କରି ଏକଲା ଯିମି, ଛାଡ଼ ଗୋ କୁଡ଼େ ଦୂର। ଆର୍ କେନ୍ତା କରି ଆମେ ଏକଲା ଯିମୁ, ନାଇଁ ଛାଡ଼ ଗୋ କୁଡ଼େ ଦୂର। ତୋର୍ ପାଁ ତଲେ ମୁଡ଼ିଆ ମାରୁଛେ, ତୋର୍ ପାଁ ତଲେ ମୁଡ଼ିଆ ମାରୁଛେ, ଏ ମୁଇଁ କରୁଛେ ଲକ୍ଷେ ଜୁହାର। ଆର୍ କେନ୍ତା କରି ଆମେ ଏକଲା ଯିମୁ, ନାଇଁ ଛାଡ଼ ଗୋ କୁଡ଼େ ଦୂର। ଆର୍ କେନ୍ତା କରି ଆମେ ଏକଲା ଯିମୁ, ନାଇଁ ଛାଡ଼ ଗୋ କୁଡ଼େ ଦୂର। ଆର୍ କେନ୍ତା କରି ଆମେ ଏକଲା ଯିମୁ, ନାଇଁ ଛାଡ଼ ଗୋ କୁଡ଼େ ଦୂର। ମୋର୍ ପିଲା ଗୋ, କେନ୍ତା କରି ଆମେ ଏକଲା ଯିମୁ, ଛାଡ଼ ଗୋ କୁଡ଼େ ଦୂର। କଥା କାଣା ଜାନିଛ ଗୋ ପିଲା? ଆର୍ ଫୁଲ ଫୁଟିଥିଲା ଭମର ମାନେ, ଏ ଗୁତି ତନ ଚମ୍ପୁକା। ତମକୁ, ହଁ, ତମକୁ ସାଜି ହେଇଛନ୍ ଏଟା। ନନି ଲୋ, ସେ ଆମର ପ୍ରଦୀପ ଶର୍ମା ଆଜ୍ଞା ଆସି କଳାର ସମ୍ମାନ କରିଛନ୍। ଢୁଲିଆ କଳାରେ, କୁଟିଲା କଳାରେ କିମ୍ବା ରାଧା କଳାରେ ଖୁସି ହେଇ ମାଳା ସହିତ କିଛି ଭାରତୀୟ ବିଦ୍ୟା ପ୍ରଦାନ କରିଛନ୍। ତାଙ୍କର ଯୁଗ ଯୁଗରେ ଉନ୍ନତି ହଉ ବୋଲ ଆନନ୍ଦ କୁମାର। ତାଙ୍କର ସପରିବାର ଖୁସିରେ ରହିଥାନ୍ ବୋଲ ଆନନ୍ଦ କୁମାର। ସେ ଆଜ୍ଞାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦ କୁମାର। ଏହି ଗ୍ରାମବାସୀ ମାନଙ୍କର ସର୍ବମଙ୍ଗଳ ହଉ ବୋଲ ଆନନ୍ଦ କୁମାର। ତାଙ୍କର ଯୁଗ ଯୁଗରେ ଉନ୍ନତି ହଉ ବୋଲ ଆନନ୍ଦ କୁମାର। ଯେତେ ବି ଦୂର ଦୂରାନ୍ତରୁ ଦର୍ଶକ ଦର୍ଶିକା ଆମର ମା ଭଉଣୀ ମାନେ ଉପସ୍ଥିତ ଅଛନ୍, ତାଙ୍କର ସର୍ବକାମନା ସିଦ୍ଧି ହଉ ବୋଲ ଆନନ୍ଦ କୁମାର। ଆହୁରି ବାରି, ମାମୁଁ ଗୋ, ଆର୍ ଫୁଲ ଫୁଟିଥିଲେ ଭମର ମାନେ, ଗୁତି ତନ ଚମ୍ପୁକା। ଆର୍ କେନ୍ତା କରି ଆମେ ଏକଲା ଯିମୁ ରେ ଛାଡ଼ ଗୋ କହିଦିଅ। ଆର୍ କେନ୍ତା କରି ଆମେ ଏକଲା ଯିମୁ ରେ ଛାଡ଼ ଗୋ କହିଦିଅ। ଆର୍ କେନ୍ତା କରି ଆମେ ଏକଲା ଯିମୁ ରେ ଛାଡ଼ ଗୋ କହିଦିଅ। ମୋର୍ ମାମୁଁ ଗୋ, କେନ୍ତା କରି ଆମେ ଏକଲା ଯିମୁ ରେ ଛାଡ଼ ଗୋ କହିଦିଅ। ମୋର୍ ପିଲା ଗୋ, କେନ୍ତା କରି ଆମେ ଏକଲା ଯିମୁ ରେ ଛାଡ଼ ଗୋ କହିଦିଅ। ନନି ଲୋ। ନେଇ ଛାଡ଼ବେ କି ନି ପତ୍ର ତମ ଆମ ଘରକୁ? ଭଜୁ କି ନା ରାମ ନାମ ରେ କୁମର, ବୋଲୁ କି ନା ରାମ ନାମ। ସତେ। ଆର୍ ଭଜି ନ ପାରିଲେ କୁଳ ଚନ୍ଦ୍ରମାରେ, ଆର୍ ବାନ୍ଧି ନେବ କାଳ ଯମ। ଆର୍ ସେହି କାଳ ଯମ ବଡ଼ ଦାରୁଣରେ, ନ ଜାଣଇ ଦୁଃଖ ସୁଖ। ସତେ। ଆର୍ ବାଛି ନେବ କଞ୍ଚା, ରଖିବ ପାଚିଲା, ଆର୍ ଦେବଟି ଦାରୁଣ ଦୁଃଖ। ଆରେ ପାଗଳା ମନ। ଆଚ୍ଛା, ଆଚ୍ଛା। ଆର୍ ନୀତି ଭଜୁଥାନ୍ତି ହରି ନାମରେ, ନୀତି ଭଜୁଥାନ୍ତି କୃଷ୍ଣ ନାମରେ। ଆରେ ପାଗଳା ମନ, ମୋର ମୂଢ଼ ଜ୍ଞାନ। ଆଚ୍ଛା, ଆଚ୍ଛା। ସତେ ଗୋ ମାମୁଁ, ଆର୍ ଭଜୁ କି ନା ରାମ ନାମରେ କୁମର, ବୋଲୁ କି ନା ରାମ ନାମ। ଆର୍ ଭଜୁ କି ନା ରାମ ନାମରେ କୁମର, ବୋଲୁ କି ନା ରାମ ନାମ। ଭଜି ନ ପାରିଲେ କୁଳ ଚନ୍ଦ୍ରମାରେ, ବାନ୍ଧି ନେବ କାଳ ଯମ। ଆର୍ ସେହି କାଳ ଯମ ବଡ଼ ଦାରୁଣରେ, ନ ଜାଣଇ ଦୁଃଖ ସୁଖ। ବାଛି ନେବ କଞ୍ଚା, ରଖିବ ପାଚିଲା, ଦେବଟି ଦାରୁଣ ଦୁଃଖ। ଆରେ ପାଗଳା ମନ, ନୀତି ଭଜୁଥାନ୍ତି ହରି ନାମରେ, ନୀତି ଭଜୁଥାନ୍ତି କୃଷ୍ଣ ନାମରେ। ଆରେ ପାଗଳା ମନ, ପାଗଳା ମନ। ମାମୁଁ ଗୋ, ଆସିଛୁ ଯେନ୍ତା ଏକଲା ହେଇକରି, ଗଲା ବେଲେ ବି କେନ୍ତା ଏକଲା ଯିମା ଜାନିଛ? ଆଚ୍ଛା, ଆଚ୍ଛା। କେନ୍ତା ପ୍ରକାର କହିଦେମି ଗୋ ମାମୁଁ। ଗଲା ବେଲେ ବି ଏକଲା ଯିବ? ହଁ ଗୋ ମାମୁଁ। ମୁଇଁ କାହିଁ ଯାତି ଏକଲା ଯେ? ନାଇଁ ଯ। ମତେ ଡର ଲାଗ୍ସି। ଡର ଲାଗ୍ସି ଯେ କାହାର ସାଙ୍ଗେ ନେଇ ଯିବ? ତମ ନିନି ସାଙ୍ଗେ। ଆମ ନନୀ ସାଙ୍ଗେ। ଯେ ଦୁହି ଜଣ ପାରେକେ ମଲେ ସିନା ତମେ ଏକଲା ଯିବ। ନାଇଁ, ଗୁଟେ ଠାନେ 505 କାଇଁ ବୋଲଛ? 1010 ଖାଇଦେମୁ ନା। ହଁ ଗୋ। ଗୁଟେ ପାରେ ପିଇ ଦେମୁ ଯେ ପାରେକେ। ତତେ ଝଟକା କରି ପକାଲେ ମତେ ଖାପି। 1010। ଯେ ରହ ତ। 1010 ଖାଇବାର ପାରେକେ ଦୁହି ଲୋକ ମରବ। ଯେ ନେବେ, ଆରେ ତମକୁ ପୁଡ଼େଇ ନେବେ ଜାନଛ କି ନି? ପୁଡ଼ା ପୁଡ଼ି ବୋଲେ ବି ମତେ ଡର ଲାଗ୍ସି। ପୁଡ଼ା ପୁଡ଼ି ନାଇଁ କରନ୍, କାଁ କରବେ ସେ ତମକୁ ମଲେ ତମେ? ପୁଡ଼େଇ ଦେଲେ ମତେ ଡର ଲାଗ୍ସି। ନାଇଁ ପୁଡ଼ନ୍, ତମକୁ କେନ୍ତା କରବେ? କେନ୍ତା କରବେ ବୋଲଛ? ହଁ। କୁଡ଼ି ଦେବେ, କୁଡ଼ି ଦେବେ, କୁଡ଼ି ଦେବେ, ଏଡ଼କେ ଖାଲଟେ କରିଦେବେ। ତମର କେନ୍ତା କରି ଆମକୁ ଯେ ପେଣ୍ଟ ସାର୍ଟ ଦେବେ କି ନାଇଁ? କରନ୍ ମୁନସିଆ, ମାତାର ଗର୍ଭରୁ ଯେତେବେଲେ ଗୋଟିଏ ଶିଶୁ ଜନ୍ମ ହେସି, ଯେନ୍ଟା ଆର୍ କିଛି ନାଇଁ ସେ। ଆର୍ ଆଇଛୁ ଏକେଲା, ଯିବୁ ରେ ଏକେଲା, ଯିବୁ ରେ ଉଲଗ୍ନ ହୋଇ। ଇହାଦେ ବୁଝି ପାରଲ, ମାତାର ଗର୍ଭରୁ ଯେତେବେଲେ ଗୋଟିଏ ଶିଶୁ ଜନ୍ମ ହଉଛେ, ଉଲଗ୍ନ ଅବସ୍ଥାରେ ଯେନ୍ତା ଆସୁଛେ, ହେନ୍ତା ଗଲା ବେଲେ ବି, ହେ ମଲା କାଲେ ବି ଗୋ ମାମୁଁ, ଇ ପିନ୍ଧଲା ବସ୍ତ୍ର ଖଣ ବି ତମକୁ ନାଇଁ ଦିଅ। ବୋଲେ ତମ ନିନିକେ ବି ନାଇଁ ଦିଅନ୍। ନାଇଁ, ମୁଇଁ ଧରିକି ଯିମି, ମତେ ଏଇଟା ପିନ୍ଧାନି କରି। ଏ, ମୁଇଁ ଯଦି ନାଇଁ ନିଆ ବୋଲେ ତୁଇ କାହିଁ ନେବୁ? ମୁଇଁ ଦୁଇ ଜଣ ବାବା ହେଇକି ଯିମା। ହଁ, ତୁଇ ବି ବସ୍ତ୍ର ଖୋଲି ଦେବୁ ଆର୍ ମୁଇଁ ବି ବସ୍ତ୍ର ଖୋଲି ଦେମି। ଆରେ ଗାଡ଼େ ତୁଇ ଛେଟକା ହେଇ ପଡ଼ବୁ, ମତେ ଯେ ହାମା ହେଇକି ପକେଇ ଦେବା। ସତେ, ଆର୍ ଆଇଛୁ ଏକେଲା, ଯିବୁ ରେ ଏକେଲା, ଯିବୁ ରେ ଉଲଗ୍ନ ହୋଇ। କେହି ନାଇଁ ଯାଏ ତୋ ସାଙ୍ଗେ ବାବୁରେ, ଜଳି ଯିବା ତୋର ଜୁଇ। ଆରେ ପାଗଳା ମନ, ନିତି ଭଜୁଥାନ୍ତି ହରି ନାମରେ, ନିତି ଭଜୁଥାନ୍ତି ହରି ନାମରେ। ଆରେ ପାଗଳା ମନ, ମୂଢ଼ ଜ୍ଞାନ। ନନୀର, ସେଥିଲାଗି କଥାରେ ଅଛି, ପ୍ରଥମ ଅବସ୍ଥା କାଳେ ବିଦ୍ୟା ନ ପଢ଼ିଲେ, ଦ୍ୱିତୀୟ ଅବସ୍ଥା କାଳେ ଧନ ନ ଅର୍ଜିଲେ, ତୃତୀୟ ଅବସ୍ଥା କାଳେ ନ ଅର୍ଜିଲେ ଧର୍ମ, ଆର୍ ଚତୁର୍ଥରେ କିସ କରିପାରିବ ଅଧମ। ସତରେ ବୋଲି ସେଥିଲାଗି ଗୁଟେ କଥା କମେ ମାମୁ, ବାଲ୍ୟ କାଳୁ ଧନ ଧର୍ମ ମୁଁ ସଞ୍ଚିବେ, ଜୀବନ ଅନିଶ୍ଚିତ। ଆର୍ କେ ଜାଣେ କାହାର କେବେ ମୃତ୍ୟୁ କାଳ ହୋଇପାରେ ଉପସ୍ଥିତ। ଆମେ ଚାଲି କରି ଯାଉଥିମା ହେଲେ କେନେ ଝୁଣ୍ଟେ ହେଇ ମରିଯିମା ଯେ, ଜୀବନର କିଛି ଗ୍ୟାରେଣ୍ଟି ନାଇନ ମଣିଷ ଜନ୍ମର, ସେଥିଲାଗି ମୁଇଁ କହୁଛେଁ। ଆର୍ ଗୁଟେ କଥା, ଇଟା ମୋର ମୋର ବୋଲି କରି ଯେନ୍ ଘାଣ୍ଟି ହଉଛ, ମୋର ଛୁଆ ପିଲା, ମୋର ଧନ ସମ୍ପତ୍ତି, ମୋର କୁଟୁମ୍ବ ବାଟୁମ୍ବ, ମୋର ଜମି ବାଡ଼ି ବୋଲି କରି ଯେନ୍ ଘାଣ୍ଟି ହଉଛ, କିଛି ନାଇଁ ସେ ବନି। ଯେତେ ଦିନ ବଞ୍ଚିଛୁ, ସେ ହରି ନାମ ଶବ୍ଦ ଜପି କରି ଆମେ ଆଗକି ଯିବାର ପଡ଼ବା। କେନ୍ତା ପ୍ରକାର ଜାନିଛ? ଆର୍ ମୋର ମୋର ବୋଲି କରି ତ ସରିଗଲା ନ ଦିନ। କି ମିଛା ମାୟା ଜାଲେ ପଡ଼ି କରି ସେ ହରି ନାମକେ ଭୁଲି ଗଲୁ ନ। ଆରେ ମୋର ପାଗଳା ମନ, ଭଜୁଥା ରେ ହରି ନାମ। ସତେ। ସତଲେ ବନି, ସତଲେ ମୁଇଁ କହୁଛେଁ। ଆର୍ ମୋର ମୋର ବୋଲି କରି ତ ସରିଗଲା ନ ଦିନ। ମୋର ମୋର ବୋଲି କରି ତ ହରିଗଲା ନ ଦିନ। ଏ ମିଛ ମାୟା ଜାଲେ ପଡ଼ି କରି, ମିଛ ମାୟା ଜାଲେ ପଡ଼ି କରି ହରି ନାମକେ ଭୁଲି ଗଲୁ ନ। ଆରେ ମୋର ପାଗଳା ମନ, ଭଜୁଥା ରେ ହରି ନାମ। ଆରେ ମୋର ପାଗଳା ମନ, ଭଜୁଥା ରେ ହରି ନାମ। ଆରେ ମୋର ପାଗଳା ମନ, ଭଜୁଥା ରେ ହରି ନାମ। ନନୀ ଲୋ, ଯେତେବେଲେ ଗୋଟିଏ ଶିଶୁ ତାର ମାତାର ଗର୍ଭରେ ଥିସି, ପୁଅ ହଉ କିମ୍ବା ଝିଅ ହଉ, ଭଗବାନଙ୍କୁ ପ୍ରାର୍ଥନା କରୁଥିସି, ପ୍ରଭୁ ଭଗବାନ, ମତେ ବାହାର ଦୁନିଆକେ ବାହାର କରିଦେ, ଯେ ମୁଇଁ କିଛି ଭଲ୍ କାମ କରମି, ମୁଇଁ କିଛି ସଦ୍ଗତିରେ ଚାଲମି ବଲସି। ଆର୍ ଭଗବାନଙ୍କର୍ନୁ କର୍ଣ୍ଣ ମନ୍ତ୍ର ପାଇଥିସି ସେ ପ୍ରଭୁ ନିରାକାର ସ୍ୱାମୀଙ୍କର୍ନୁ। ହେଲେ ଯେତେବେଲେ ପଲେଇ ଆସି ବାହାର ଦୁନିଆକେ, ସେ ହରି ନାମ ଶବ୍ଦ ଭୁଲି କରି କେନ୍ତା କରସି ଜାନିଛ? ଖାଲି ପାପ କର୍ମ ମାନେ କରସି। କହ ତ। ମୁଇଁ କାଁ ଜାନେ କେନ୍ତା କରସି ଯେ? ଛୁଆମାନେ ଯେନ୍ ଜମନ୍ ହେସନ୍ କେନ୍ତା କରସନ୍? ହଏ। ପିଲା ଯଦି ଜମନ୍ ହେଲା, ଜମନ୍ ନାଇଁ କନ୍, ଜନମ୍ ହେସନ୍। ହଁ, ପିଲା ଯଦି ଜନମ୍ ହେଲା, ଏଡ଼କି ବୁଜାଲିକେ ଧରିକିରି ବାହାରିସି। କାହାକେ ନାଇଁ କାହାକେ କୁଚମି ଘା ବୋଲି। ହେଲେ ଟୁକେଲ୍ ଜନମ୍ ହେଲେ କେନ୍ତା କରସି? ଏଡ଼କିଟା ଗୁଟେ ବାହାର କରାବା। ଏନ୍ତା କରି ମୁଡ଼ି ଦେଲେ ଏନ୍ତା କରି ବାହାରି ପଡ଼ସି, କାଁ ଯେ ୱାର୍ ଏନ୍ତା କରି ତାର ରେତି ଦେବା ଯେ ନାଇଁ କହ ତ ଚଢ଼େ। ଏଟା ଲିପଷ୍ଟିକ ଗୋ ପିଲା। ଏଟା କାଟି ଦେ ମା, କିଏ ଜାନଛେ। ସତେ। ଏକବାର ଲାଲ ଜୋର ଜୋର କରିଦେସି ଏଡ଼କି। ଥୁତମା ରେ। ସେଥିର୍ଲାଗି ଯେତେବେଲେ ସେ ମା ତାର ଗର୍ଭ ଜ୍ଞାନ କଥା ଭୁଲି ଯାଏସି, ହଁ। ସେଥିର୍ଲାଗି ମୁଇଁ କହୁଛେ ଯେ ଯେତେବେଲେ ସେ ମା ତାର ଗର୍ଭରେ ଥିସି, ସେ କଥା ଟିକେ ସୁର୍ କର। ଆର୍ ସୋର୍ କର ଥରେ ମନରେ ତୁଇ ଗର୍ଭ ଜ୍ଞାନ କଥା। ଆର୍ କେନ୍ କରମ ତତେ କରବା ଲାଗି ବଞ୍ଚେ ଜଗତ। ଆର୍ ସୋର୍ କର ଥରେ ମନରେ ତୁଇ ଗର୍ଭ ଜ୍ଞାନର କଥା। ଆର୍ କେନ୍ କରମ ତତେ କରବା ଲାଗି ପଠେଇଛନ୍ ଜଗତ। ଏ ଜୀବନଟା ଛାଡ଼ି ଯିବା ତୋର ଜଗତ ଲୀଳା ସାରି। ତୋର ଗେଲେ ଭଜୁ ଥରେ ତୁଇ ରାମ କୃଷ୍ଣ ହରି। ମିଛ ମାୟା ଜାଲେ ପଡ଼ି କରି, ମିଛ ମାୟା ଜାଲେ ପଡ଼ି କରି ହରି ନାମକେ ଭୁଲି ଗଲି ଲୋ। ଆରେ ମୋର୍ ପାଗଳା ମନ, ଭଜୁ ଥରେ ହରି ନାମ। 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 ଏ ନନି, ଯାହା ହେଲାନ ହେଲାନ, ଆର୍ ଆମେ ଯିମା ଲୋ ନା ଲୋ ନନି, ଆର୍ ମାମୁଁ ଘରକୁ କହ ଯେ।